କି ଭଲ ପାଇଥିଲି ବୋଲି ପାରୁ ନାହିଁ ତତେ ଭୁଲି ସତେ ଲୋ। ଏ ଭୁଲିବାକୁ ଯେତେ ଚାହିଁଲେ ବି ହାୟ, ତୁମ କଥା ସେତେ ମୋର ମନେ ପଡୁଛି, ତୁମ କଥା ସେତେ ମୋର ମନେ ପଡୁଛି। ବାବୁ ଗୋ। ଆଗୋ ମାଇ। ତମେ କୃଷ୍ଣ ସିନା ଆସିଛ ବୋଲେ, ହଁ, ତମେ କେନ୍ କୃଷ୍ଣ ଆସିକରି କେନ୍ ରାଧାକେ ଡାକୁଛ? ଆର୍ ମୋର୍ ସଙ୍ଗେ ଯେନ୍ ମୋର୍ ନନ୍ଦ ଅଛନ୍, ହଁ। ସେ ମୋର୍ ସଖୀ କିଏ? ଆଗୋ ପଞ୍ଚକୃଷ୍ଣ ଆସିଅଛି, ତ୍ରେୟ ରାଧାକୁ ଡାକୁଛି, ତ୍ରେୟ ରାଧାକୁ ଡାକୁଛି। ଆଗୋ କୁଟିଲା ସଖୀ ଅଛନ୍ତି ତ ସିନା ଲୋ। ଚନ୍ଦ୍ରବଦନା ମାଇ, ଚନ୍ଦ୍ରବଦନା। ସତେ ଗୋ ପିଲା? ସତେ ମାଇ। ହଁ। ଆସିଛି ଯଶୋଦା ଗଣ୍ଠି ସୁନା ଲୋ। ହାୟ, ହାୟ। ଚନ୍ଦ୍ରବଦନା ମାଇ, ଚନ୍ଦ୍ରବଦନା। ଆମେ ସେଇ ପଞ୍ଚକୃଷ୍ଣ। ହଁ, ମାଇ। ଆମେ ପ୍ରିୟ ରାଧା। ହେ ପିଲା ତ କହଲେ ମୁଇଁ ପଞ୍ଚକୃଷ୍ଣ ଆସିଛେ, ହଏ। ଆଉ ତ୍ରିୟ ରାଧାକୁ ଡାକୁଛେ। ଡାକୁଛେ ବୋଇଲେ। ପିଲାକେ ଆଉ ଗୁଟେ କଥା ପଚରାମା ନେ ଗୋ। ପଚରାମା ଲୋ। ଆଗୋ କେଉଁ ଦିଗେ କୁଞ୍ଜ ଘର, କେଉଁ ଦିଗେ ମୁଖ ତାର? କେଉଁ ଦିଗେ କୁଞ୍ଜ ଘର, କେଉଁ ଦିଗେ ମୁଖ ତାର? ଆଗୋ କେଉଁ ତାଲା ଲାଗିଅଛି ସତେ? କେଉଁ ତାଲା ଲାଗିଅଛି ସତେ? ନିଶା ରାତ୍ରିରେ ଚୋର କହ ମତେ, ନିଶା ରାତ୍ରିରେ ଚୋର କହ ମତେ। ଆଗୋ ମାଇ, ଆଗୋ ପୂର୍ବ ଦିଗେ କୁଞ୍ଜ ଘର, ଆଚ୍ଛା। ଦକ୍ଷିଣରେ ମୁଖ ତାର, ଦକ୍ଷିଣରେ ମୁଖ ତାର। ସତେ ଗୋ ପିଲା? ସତେ ମାଇ। ଆହା। ଆଗୋ ହିଲିଂ ତାଲା ଲାଗିଅଛି ସିନା। ଆହା। ଆଗୋ ହିଲିଂ ତାଲା ଲାଗିଅଛି ସିନା ଲୋ। ସତେ? ଚନ୍ଦ୍ରବଦନା ମାଇ ଘରକେ ନିଅ ନା। ନାଇଁ, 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 ନାଇଁ। କାଁ ହେଲା ଯେ ନାଇଁ ବସେ? ପୂର୍ବ ଦିଗରେ କୁଞ୍ଜ ଘର, ଦକ୍ଷିଣରେ ମୁଖ ତାର। ଇଲିଂ ତାଲା, ସିଲିଂ ତାଲା। ତମେ ଖୋଜି କରି ଆସିଛ? ହଁ। ଆଗୋ ମାଇ, ଚାବିର ନାଁ ବି କହିଦେମା କି? ହଁ, ହଁ। ଆଗୋ ହିଲିଂ ତାଲା କିଲିଂ ଚାବି, କିଲିଂ ସିଲିଂ ଲାଗି ଅଛି। ହଁ, ହଁ। ହିଲିଂ ତାଲା କିଲିଂ ଚାବି, କିଲିଂ ସିଲିଂ ଲାଗି ଅଛି। ଆଗୋ ନାନା ମନ୍ତ୍ରେ କଲେ ସେ ରଚନା ଲୋ। ଚନ୍ଦ୍ରବଦନା ମାଇ, ଚନ୍ଦ୍ରବଦନା। ଆସିଛି ଯଶୋଦା ଗଣ୍ଠି ସୁନା ଲୋ। ସତେ ଗୋ। ଚନ୍ଦ୍ରବଦନା ମାଇ। ଆସେ ଗୋ। ଆରେ ମଲା ଲୋକର ନିଶ୍ୱାସ। ମାଇ ମାଇ ନାଇଁ ବୋଇଲେ ଦେଖନୁ, ଗଣେଶ ପୂଜା ଦିନୁ ଭୋକେ ଶୋଉଛେ କି ନି? ନାଇଁ ଖାଇବାର ନା କିଛି। ନାଇଁ, ଏଇଟା କେନ୍ତା ହାଡ଼ ହେଇଗଲା ନା। ଆଚ୍ଛା, ହିଲିଂ ସିଲିଂ ସିନେ ଚାବି ଲଗେଇଛ। ପିଲାକେ ଆଉ ଗୋଟେ କଥା ପଚରା ମାନେ। ହଁ। ପଚରା ପୁଚରି ହଉଥିବ ନା କେ? ହଁ, ତେବେ ତ ବିଶ୍ୱାସ ଲାଗିଲେ ତ ଘରକେ ଆନମା। ଇ ଚଟିଆ ଜୁଜା ଜୁଜି ତୋର କି ପଦେ ଏନ୍ତି ପଚରା ପୁଚରି ବୋଲେ ତୋର ନନି କେ ମୁଇଁ ପଚରାଇ ଦେମି। ତମେ ପଚରାବ? ତମେ ବି ପଚରା ପୁଚରା, ମୁଇଁ ବି ପଚରାମି। କହେବୁ ତ କହେବୁ, ନାଇଁ ୟା କରି ଆବା ତୋର ନନି କେ ତୋର। କାଇଁ କଥା ପଚରାବ ଯେ? ପଚରା। ପଚରା ତୁମେ ହେନ୍ତା ବୋଲି। ପଚରା ଆଗୋ। ସୁଭଦ୍ରା ଯୋଜନା କେତେ ଟଙ୍କା ପାଇଲୁ? ଏ ମା, 3500 ପଡ଼ିଥିଲା। ହେଟା ତମେ ପ୍ରଶ୍ନ ପଚରୁଛ। ଆଗୋ ବେଲେ 5000 ପାଇଲା ମେହେଜି କୁରକୁରି ଖେଇ ଖେଇ ସରେଇ ଦେଲା ଗୋ 5000। ନନି ଲୋ, ପିଲାକେ ଆଉ ଗୋଟେ କଥା ପଚରେ ଦେଖମା। ଆଗୋ କେଉଁ ବଂଶର ପୁଅ ତୁହି, କେଉଁ ବଂଶର ଝିଅ ମୁହି? କେଉଁ ବଂଶର ପୁଅ ତୁହି, କେଉଁ ବଂଶର ଝିଅ ମୁହି? ବଂଶଧାରା କହିଦେବ ମତେ ରେ, ନିଶା ରାତ୍ରିରେ ଚୋର ମତେ। ବାବୁ ଢୁଲିଆ। ହଏ ବୋ, ମୁଇଁ ତ ଭଲ୍ ପାଉଛେଁ। ହେତେ ପଚରାବାର କାଣା ଅଛେ, କେନ୍ ବଂଶ ତୁମେ, ମୁଇଁ କେନ୍ ବଂଶ? ଯଦି ଆମେ ଦୁହେଁ ଯଦି ଗୁଟେ ବଂଶର ପୁଅ ଝିଅ ହେମା ବେଲେ ଚଲବା କି? ହେଥିଲାଗି ତମେ କେନ୍ ବଂଶର ପୁଅ ଆଉ ମୁଇଁ କେନ୍ ବଂଶର ଝିଅ? ହଁ। ଆଗୋ ଯଦୁ ବଂଶର ପୁଅ ମୁହିଁ, ସୋମ ବଂଶର ଝିଅ ଦୁହି। ସତେ ଗୋ। ସେ କଥାକୁ ନ କର ଶୋଚନା ମାଇ, ଚନ୍ଦ୍ରବଦନା ମାଇ, ଚନ୍ଦ୍ରବଦନା। ତମେ ଯଦୁ ବଂଶର ପୁଅ, ଆଉ ମୁଇଁ ସୋମ ବଂଶର ଝିଅ। ହଁ। କୃଷ୍ଣ ହଉଛନ୍ ଯଦୁବଂଶର ପୁଅ। ହଁ, ହଁ, ମା। ଆଉ ରାଧା ହଉଛନ୍ ସୋମ ବଂଶର ଝିଅ। ଆଗୋ ସୁରତି ଅଟେ କାହାର, ସ୍ତ୍ରୀ କିବା ପୁରୁଷର? ସୁରତି ଅଟେ କାହାର, ସ୍ତ୍ରୀ କିବା ପୁରୁଷର? ଏହା ଫେରି କହିଦେବ ମତେ ରେ। ନିଶା ରାତ୍ରିରେ ଚୋର କହ ମତେ। ଆଗୋ ମାଇ। ହଁ ପିଲା। ଆଗୋ ସୁରତି ଯେ ନାରୀଙ୍କର ନିଅ ପଲଙ୍କ ଉପର। କଲା ପର୍ଦାରେ କେନ୍ତା ଆଗାଡ଼େ ଧାଡ଼ିଥିସନ୍ ହୋ। ଆଗୋ ମାମୁ। ଏ କଲା ପର୍ଦା ଯଦି ବାରଘରେ ଥିଲେ କେତେ ଅଶୁଭ। କେତେ ଅଶୁଭ ଯେ କେନ୍ ଜାନିଛି। ମାମୁ, ଅଶୁଭ। ଆଗ ଏଇ ଘରର ମୁଇଁ ଏକା ତାଲା ଚାବି ନା, ନା। ଘରର ଖାମିଦାର। ହେଥିଲାଗି ତ ବାରଘର ତ ଅଛେ, ତାଲା ଚାବି କହିବେ ତ ନି, ସେ ଖୋଲଲା ତ ଖୋଲଲା ନି, ହେଲେ ଆମେ ଆଗୋ ସୁରତି ଯେ ନାରୀଙ୍କର ନିଅ ପଲଙ୍କ ଉପର। Get out. Jagabandhu ଲେଖିଅଛି ଗୀତେ ଗୋ, ନିଶା ରାତି ଗୋ ମାଇ, ନିଶା ରାତି। ହଁ ମାଇ, ଥରେ ଥରେ ତ ନିଅ। ମତେ ବିଶ୍ୱାସ କର। ମୋର୍ ଭଞ୍ଜା ତ ଛୁଆ ଲୋକ୍, ଏମାନେ ତ ଏଡ଼େ ବଡ଼ କଥା ନାଇଁ କହିପାରେ। ଏ ମା, କେଡ଼େ ବଡ଼ ସବୁଦିନ ଛୁଆ ଛୁଆ ଥିବା ନା କେଁ? ଦେଖ ତ ବୋ। ଏଡ଼େଟା ଏଡ଼େ ଥିସି ନା। ଏବେ ତ ସରକାରୀ ଯୁଗ, କେମିକାଲ ଯୁଗ। ୟୁରିଆ ସାର, ପୋଟାସ ସାର, ବିଡିଓ ସାର, କଲେକ୍ଟର ସାର, ଏସଡିଓ ସାର। ହେ, ହେ। ସାରେ ସାର ମାରିଦେଲା କେ ପିଲା ପୁଞ୍ଜ ବାହାରେ। ହେ ସାର ମାନେ, ହେ ସାର ଯାକ ତ ସବୁ ଧାନ୍ତି ମରା ଯାଏସି। ମତେ ତମେ ଭକୁଆ ବନି ଆସୁଛ ନାଇଁ କେଁ? ତୁମେ କାଁ ହେଲା ଯେ ନାଇଁ ବଢୁଛ? ତମେ ବି ସାର ମାରି ହେଇତ। ବୋଇଲେ ମୋର୍ କେ ସାର ନାଇଁ ଯେ ଦେଶୀ ଯେ ସବୁ ଖେତ କେ ସବୁ ସାର। ଏ ପିଲା। ଗାଡ଼ି ମଟର ଯାଇ ନାଇଁ ପାରେ ଦାଦା। କୃଷ୍ଣ ସ୍ୱୟଂ ନାରାୟଣଙ୍କର ଅବତାର। ହଁ, ହଁ, ମାଇ। ସ୍ୱୟଂ ଗୋଳକ ବିହାରୀ ବିଷ୍ଣୁ ପରମ ବ୍ରହ୍ମ କୃଷ୍ଣଚନ୍ଦ୍ର। ତମେ ଯଦି କୃଷ୍ଣଚନ୍ଦ୍ର ହଁ, ହଁ। ଆଉ ଗୁଟେ କଥା ପଚରାବି। ହେ କଥା ଯଦି ମତେ କହିପାରବ ବୋଇଲେ ବିଶ୍ୱାସ ଲାଗିଲେ କିଛି ନା କିଛି ବ୍ୟବସ୍ଥା କରମା। ହଁ, ଉପରନୁ ପଚରାମା। ଆଗୋ ରାଧିକା ବୋଇଲେ, ଆଗୋ ମୋହନ ଗୋ। ଇ ମୟୂର ଚନ୍ଦ୍ରିକା କଥା କହ ମୋହନ। ଆଗୋ ରାଧିକା ବୋଇଲେ, ଆଗୋ ମୋହନ ଗୋ, ମୟୂର ଚନ୍ଦ୍ରିକା କଥା କହ ମୋହନ। ହଁ, ହଁ। ଆଗୋ ଯୁଗ ଯୁଗାନ୍ତର ପାଇଁ ଧାରଣ କରିଛ। ଇମା ମୟୂର କିମ୍ପା ନପୁଂସକ ହେଲା। ନନ୍ଦ ବଲ ବାବୁ ଗୋ ଶୁଣିବାକୁ ଇଚ୍ଛା ହେଲା। ଏ ମା, ଏନ୍ତି କେଁ କଥା ପଚରାଲ ଗୋ, ପିଲା ପେନ୍ ପିଇଦେଲା। ହଇ ଗୋ, ଭଗବାନ ଶ୍ରୀକୃଷ୍ଣ ତ ଗୋଳକ ବିହାରୀ ବିଷ୍ଣୁ। ହଁ, ହଁ। ରଜା ଘରେ ଜନ୍ମ ହେଇଛି, ନାଇଁ ରେ ବନି? ତ କୃଷ୍ଣଙ୍କର ଅଙ୍ଗରେ ଥରେ ଯଦି ମାଛି ବସବା ବୋଇଲେ ଗୋପୀମାନେ ଚନ୍ଦନ କାଠରେ ସଫା କରୁଥିଲେ। 100 ଥର। ହେଲେ ସେଇ ପରମ ବ୍ରହ୍ମ ରୂପ କୃଷ୍ଣକେ କାଣା ଅସୁବିଧା ହେଲା ଯେ ଗୁଟେ ପକ୍ଷୀ ଜାତିର ତାର ଲେଞ୍ଜ ଆଡ଼ଟାକେ ଆନିକରି ମୁଣ୍ଡରେ ଖଞ୍ଜିଛନ୍, ମୟୂର ଚନ୍ଦ୍ରିକା। ସେ ମୟୂର ଚନ୍ଦ୍ରିକା ପୂର୍ବ ଜନ୍ମରେ କେନ୍ ପୁଣ୍ୟ କରିଥିଲା ଯେ ଭଗବାନ ଶ୍ରୀକୃଷ୍ଣ ତାଙ୍କୁ ଧାରଣ କରିଛନ୍। ସେ ମୟୂର ସଙ୍ଗେ ତମର କାଣା ସମ୍ପର୍କ ରଖିଥିଲା, ସେ କଥା ମତେ ଟିକେ କହ। କାହାର ଅଭିଶାପରେ ସେଟା ହେଲା? ମୟୂର କାଁ ଯେ ନପୁଂସକ ହେଲା? ହେ କଥା ସବୁ କିରିୟ ଖର ଖରା କରି କୁହି ଦେବ କେ। ହଁ। ହେ କଥା ତ ରେ ବନି। ହଏ ଗୋ, ଏତେ କଥା ଯେନ୍ କହୁଛ ଯେ, ହେ କଥା ମାନେ ଘରକେ ନେଇକରି ମତେ ନାଇଁ, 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 ଆମେ ପର ତମେ ବି ଗୋ କମ ସେ କମ ଭଞ୍ଜା ବୁଚରା ହେଲେ ବଲି କମ ସେ ସୋଫା ସେଟ୍ ସୁଦ୍ଧା ନାଇଁ ବସା ତ। ଟିଫିନ ପତର ଦେ ତ ବେଲେ କଦଳୀ, ମିକ୍ସଚର, ମିଠା ଫିଠା। ହେଟା ଯଦି ନେ ବେଲେ ଚଉକି ଦୁଇଟା ଦେ ତ, ଲିଆ ମିକ୍ସଚର ମୁଚର ଦେ ତ, ହେଟା ଖେତୁ। କିଛି ଯଦି ନେ ନା ବେଲେ ବସ୍ତା ଦୁଇଟା ଦେ ତ, ଆର୍ ମୂଲା ଦୁଇଟା ଦେ ତ, ଯେ ସୁଆଦ କରି ଖା। ହଏ ପିଲା, କହ। ଆଗୋ ମାଇ, ଇ କଥା କହେଲେ ମତେ ଘରକେ ନେବ ତ? ହଁ, ନିଶ୍ଚିନ୍ତ ଭାବରେ। ରାଧେ ଗୋ, ଶୁଣ ମୋ କଥା, ରାଧେ ଗୋ, ଶୁଣ ମୋ କଥା। ଆଗୋ ମାଇ, ଶିରେ ଲାଗିଅଛି, ଶିରରେ ଲାଗିଛି। ଶିରେ ଲାଗିଅଛି, ଶିରରେ ଲାଗିଛି ଏଇ ମୟୂର ଚନ୍ଦ୍ରିକା। ରାଧେ ଗୋ, ଶୁଣ ମୋ କଥା, ରାଧେ ଗୋ, ଶୁଣ ମୋ କଥା। ସତେ ଗୋବିନ୍ଦ, ମୟୂର ଚନ୍ଦ୍ରିକା। ହଁ, ମା। ଆଗୋ ମାଇ, ଆଗୋ ମୟୂର ମୟୂରୀ ମିଳନ ନାହିଁ ହୋ, ପ୍ରେମ ତାଙ୍କର ଭେଦ। ମୟୂରର ବୀଜ ସୋଳତ କରିଲେ ମୟୂରୀ କରଇ ଖାଦ୍ୟ। ଆହା! ବ୍ରହ୍ମାଙ୍କ ନନ୍ଦନ କଲେ ଯେ ପ୍ରଦାନ। ସତେ? ସତେ ମାଇ। ଆହା। ବ୍ରହ୍ମାଙ୍କ ନନ୍ଦନ କଲେ ଯେ ପ୍ରଦାନ। ହଁ। ଚନ୍ଦ୍ରିକାରେ ଅଛି ଲେଖା। ରାଧେ ଗୋ, ଶୁଣ ମୋ କଥା, ରାଧେ ଗୋ, ଶୁଣ ମୋ କଥା। ତାଙ୍କୁ ବ୍ରହ୍ମାଙ୍କ ନନ୍ଦନ ଦେଇଥିଲେ, ବ୍ରହ୍ମାଙ୍କ ନନ୍ଦନ ଦେଇଥିଲେ। ଆଗୋ ମାଇ, ଆଗୋ ପରମ ବ୍ରହ୍ମର ଛବି ରହିଅଛି, ଭକତ ପାରିବେ ଜାଣି। ପରମ ବ୍ରହ୍ମର ଛବି ରହିଅଛି, ଭକତ ପାରିବେ ଜାଣି। ତୁମର ସ୍ୱରୂପ ରହିଅଛି ଦେଖ। ସତେ ତ? ସତେ ମାଇ। ହଁ। ତୁମର ସ୍ୱରୂପ ରହିଅଛି ଦେଖ, ଚନ୍ଦ୍ରିକାରେ ଅଛି ଲେଖା। ରାଧେ ଗୋ, ଶୁଣ ମୋ କଥା। ରାଧେ ଗୋ, ଶୁଣ ମୋ କଥା। ପିଲା, ଗୁଟେ କଥା କହଲେ ମତେ ବିଶ୍ୱାସ ନାଇଁ ଲାଗେ। ହଁ, ହଁ, କାଁ ହେଲା ବଏଲ ମାଇ? ବ୍ରହ୍ମାଙ୍କ ନନ୍ଦନ କଲେ ଗୋ ପ୍ରଦାନ। ବ୍ରହ୍ମାଙ୍କ ନନ୍ଦନ ବୋଲି ନାରଦ ମହର୍ଷି ମତେ ଦେଇଥିଲେ। ତମକୁ ଏଇଟା ଦେଇଥିଲେ। ହଁ, ହଁ। ଆଉ ଗୋଟେ ବି କଥା କହ। ରାଧା ରସ ରୂପ ରହିଅଛି ଦେଖ ଚନ୍ଦ୍ରିକାରେ ଯାଇ। ହେ ଚନ୍ଦ୍ରିକାରେ ପରେ ରାଧା କୃଷ୍ଣଙ୍କର ଚିହ୍ନ ବର୍ଣ୍ଣ ଅଛି। ହଁ, ହଁ, ମାଇ। ମତେ ଟିକେ ସ୍ପଷ୍ଟ ଭାବରେ ଦେଖି ପାରବ? ତମେ ଦେଖି ନାଇଁ ପାରବା। କେନ୍ଟା ରାଧା ଆଉ କେନ୍ଟା କୃଷ୍ଣ ଯେ? ନାଇଁ, ନାଇଁ, ନାଇଁ। ହଁ, ଆମେ ଦୁହେଁ ଇନ ରହିକରି ଦେଖମା କେନ୍ଟା ରାଧା ଆଉ କେନ୍ଟା କୃଷ୍ଣ। ହଁ, ଦେଖୁଛେ। ଏ, ହେଟା କଲିଆ ନୁହେଁ ସେ। ହେଟା ନୀଲ ବର୍ଣ୍ଣ। ହଁ। ହଁ। ବୋଇଲେ ହେ ମେଘ ବର୍ଣ୍ଣ ଯେନ୍ଟା ନୀଲ ବର୍ଣ୍ଣ ଅଛି, ସେଟା ହଉଛି କୃଷ୍ଣ ବର୍ଣ୍ଣ। ଆଚ୍ଛା, ଆଚ୍ଛା, ଆଚ୍ଛା। ହଁ, ହଁ। ଓହୋ, ହୋ। ହଁ। ଏ ଦେଖୁଛ, ପିଲା ବି ଅଛନ୍। ବୋଇଲେ ରାଧାଙ୍କର ବର୍ଣ୍ଣ ହଉଛେ ନୀଲ ବର୍ଣ୍ଣ। ହଁ, ହଁ, ମାଇ। କୃଷ୍ଣଙ୍କର ନୀଲ ବର୍ଣ୍ଣ। ହଁ, ହଁ। ଆଉ ରାଧାଙ୍କର ଯେନ୍ ହେ ପକ୍ଷୀ କଲର ଅଛି, ମେଟୁ କଲର। ହଁ। ଆଗୋ ମୟୂର ମୟୂରୀ ମିଳନ ନାହିଁ ଗୋ, ପ୍ରେମ ତାଙ୍କର ଭେଦ। ଇ କଥା ମତେ ଅବିଶ୍ୱାସ ଲାଗଲା, ଖାସ କରି। କାଁ ହେଲା ଯେ ମାଇ? ହଏ ଗୋ, ଆଗ ପୂର୍ବରେ ତ ମୟୂର ମୟୂରୀ ପ୍ରେମ ସମ୍ପର୍କ ଥିଲା। ତମେ କହିଲ ଯେ ମୟୂର ମୟୂରୀ ମିଲନ ନାହିଁ, ପ୍ରେମ ତାଙ୍କର ଅଭେଦ। ହଁ, ହଁ। ଏଇ ଆମର ଗାଁକେ ଏକ ଭକୁଆ ବନେଇଛ। କାଣା କି ଭକୁଆ ବନାବ? ଓଏ, ଓଏ, ଛଡ଼ ବାଘ ରଜକୁ ଏକ ଭାଗ ବୀର୍ଯ୍ୟ, ପାଣି ପବନ ମିଶିଣ ବିରାଜ ତେଜ। ତେଜ। ଦିନ ବାର ନକ୍ଷତ୍ର ଦେଖି ମାତା ହୁଅନ୍ତି ଗର୍ଭବାସ। ଆରୁ ମୟୂର ମୟୂରୀ ମିଲନ ନାଇଁ ଗୋ। ଯଦି ମିଲନ ନେଇ ନେବେ, ତାଙ୍କର ପୁଅ ଝିଅ ଛୁଆ ପିଲା କେନ୍ତା କରି କେନ୍ତା ଦଉଛେ, ମଜୁର ଫୁଟଉଛେ କେନ୍ତା କରି? ହେ। ହଏ ବୋ, କାଣା ପ୍ରେମ ସମ୍ପର୍କ ନାଇଁ ରଖଲେ କାଣା ଛୁଆ ପିଲା ନାଇଁ ହୁଏ? ନାଇଁ, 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 ନାଇଁ। କରା ପଖାନା ଏନ୍ତି ପେନ୍ ମାରଲେ କରା ପଡଲେ ବାରି ମଜୁର ମାନେ ପଡୁଛେ। ବାବୁ ଢୁଲିଆ, ହଁ। ଦଶରଥ ରାଜା ଗୁଟେ ଯଜ୍ଞ କରିଥିଲେ, ପୁତ୍ରେଷ୍ଟି ଯଜ୍ଞ କରିଥିଲେ। ସେ ଯଜ୍ଞରୁ ଯେନ୍ ଚରୁ ଅନ୍ନ ବାହାରିଥିଲା, ସେ ଚରୁ ଅନ୍ନ ମାନକେ ତାଙ୍କର ରାଣୀ ମାନକେ ଖୁଏଇଥିଲେ। ଯଜ୍ଞ କଲେ ଯଦି ହେଟା ବ୍ରହ୍ମକେ ଚରୁ ଅନ୍ନ ବନେଇଥିଲେ। ହଁ। ବୋଇଲେ ବ୍ରହ୍ମକେ ବନେଇଥିଲେ ବୋଲିକରି ଦଶରଥଙ୍କର ପୁଅ ଝିଅ। ସେ ଚରୁ ଅନ୍ନ ଖାଇକରି ରାମ, ଲକ୍ଷ୍ମଣ, ଭରତ, ଶତ୍ରୁଘ୍ନ ଚାରିଟା ପୁଅ ଜନ୍ମ ହେଇଥିଲେ। ଏଟା ରଜା ଘର ସମ୍ପତ୍ତି ଥିଲା ବୋଲି ଚରୁ ଅନ୍ନ ମହାଯଜ୍ଞ କଲେ। ଇ ମଜୁର ପକ୍ଷୀ ମାନେ ହେମାନେ କେ ଯଜ୍ଞ କରବେ? ପିଲା ଛୁଆ ପାଇବେ। ଆଗ ପୂର୍ବରେ ତ ପ୍ରେମ ସମ୍ପର୍କ ଥିଲା ମୟୂର ମୟୂରୀ। ହଁ, ହଁ। ହେଲେ କାହାର ଅଭିଶାପରୁ ମୟୂର ମୟୂରୀ ପ୍ରେମ ସମ୍ପର୍କ ନାଇଁ। ଆଗୋ ମାଇ, ହଁ, ହଁ। ଇଟା ହେଲା ତ୍ରେତୟା ଯୁଗର କଥା ମାଇ। କେନ୍ତା ହେଇଥିଲା? ସତେ ମାଇ। ହଁ। हम कथा सुनाते राम सकल गुण धाम की। हम कथा सुनाते राम सकल गुण धाम की। ये रामायण है पुण्य कथा श्री राम की। ये रामायण है पुण्य कथा श्री राम की। ବୋଇଲେ ଏଇଟା ରାମାୟଣ କଥା। ହଁ ମାଇ, ଏଇଟା ପ୍ରଭୁ ଶ୍ରୀ ରାମଚନ୍ଦ୍ରଙ୍କର ଚରିତ୍ର। ହଁ, ହଁ। ତ କାଣା ହେଇଥିଲା? ହଁ ଯେ, ତାଙ୍କର ପ୍ରଶ୍ନ ସରୁ ଆର୍ କହମି ବୋଲୁଛେ କିଛି। ହଁ, ଇଟା ମୁଇଁ ପରୀକ୍ଷା দি ଆସିଛେ ନାଇଁ କେଁ, ଇଟା କୋଶ୍ଚିନ୍ ଦେଇଛ ମତେ। ହଁ, କହ ପିଲା। ବୋଇଲେ, କ୍ୟା ବୋଲେ କହୁଛନ୍? ଆଗୋ ମାଇ, ଇଟା ହେଲା ତ୍ରେତୟା ଯୁଗର କଥା ମାଇ। ତ କାଣା ହେଇଥିଲା? ଆଗୋ ତ୍ରେତୟା ଯୁଗରେ ମୁଇଁ ରାମ ଅବତାରେ ସୀତାକୁ ହରାଇ ବୁଲୁଥିନୁ ବନେ ବନେ। ଆହା, ସୀତାକୁ ହରାଇ ଗୋ ବାବୁ, ବୁଲୁଥିଲ ବନେ ବନେ। ଆଗୋ ମାଇ, ହଁ, ହଁ। ଯେତେବେଳେ ରାବଣ ସୀତାକୁ ଚୁରେଇ ନେଇଯାଇଥିଲା, ଆଚ୍ଛା, ସେ ଟାଇମର କଥା ମାଇ ଇଟା। ହଁ। ଆଗୋ ତ୍ରେତୟା ଯୁଗରେ ମୁଇଁ ରାମ ଅବତାରେ ସୀତାକୁ ହରାଇ ବୁଲୁଥିନୁ ବନେ ବନେ। ବନେ ବନେ। ଆଗୋ ସେ ମୟୂର ମୟୂରୀ ଗୋ କ୍ରୀଡ଼ା କରୁଥିଲେ। ଆହା। ରାମଚନ୍ଦ୍ର ତା ଦେଖିଲେ ସଜନୀ ରେ। ସତେ ଗୋ। ରାମଚନ୍ଦ୍ର ତା ଦେଖିଲେ। ଆଗୋ ମାଇ, ହଁ, ହଁ। ଯେତେବେଳେ ରାମଚନ୍ଦ୍ର ପଞ୍ଚବଟୀ ବନରେ ସୀତାକୁ ଖୋଜୁଥିଲେ, ସେ ଟାଇମର କଥା ମାଇ। ହଁ, ହଁ। ଆଗୋ ଆକୁଳେ ପଚାରନ୍ତି ଶ୍ରୀରାମ, ଆରେ ମୟୂର ମୟୂରୀ, ସୀତାକୁ ଯେ ମୋର କିଏ ଘେନି ନେଲା, ଦେଖିଅଛ କି ବିଚାରି। ଆଗୋ ରାମଙ୍କର ଡାକ ନ ଶୁଣି ମୟୂର ମୟୂରୀକୁ କ୍ରୋଧେ ବୋଲନ୍ତି ଶ୍ରୀରାମ। ତୁମର ଯେ କ୍ରୀଡ଼ା କୌତୁକ ହେବ, ମୃଦୁନା ଫାଟିବ ଜାଣ ମୟୂରୀ ରେ। ତୁ ତ ଖାଇବୁ ବ୍ରହ୍ମ ଭେଟିଣ। ଏଇଟା ମୟୂରୀ, ଏଇଟା ମୟୂରୀ। ରାମଚନ୍ଦ୍ର ସୀତା ମାତାଙ୍କୁ ପଞ୍ଚବଟୀ ବନରେ ଖୋଜୁଥାନ୍ତି, ସୀତା ଚୋରି ନେଲା ସମୟରେ। ତ ମୟୂର ଏବଂ ମୟୂରୀ ସେ ଜାଗାରେ ପ୍ରେମ ସମ୍ପର୍କ କଲେ। ଆଗୋ ମାଇ, ଯେତେବେଳେ ମୟୂର ମୟୂରୀ ସମ୍ପର୍କ ରଖିକରି ସେମାନେ ତାଙ୍କର କ୍ରୀଡ଼ାରେ ଏନ୍ତା ବିଭୋଳ ଥିଲେ ଯେ ସେମାନେ ରାମଚନ୍ଦ୍ର କଥା କେତେ ରାମଚନ୍ଦ୍ର ପଚାରିଥିଲେ, ଆରେ ମୟୂର ମୟୂରୀ, ମୋ ସୀତା ଏଇନେ ଗଲେ କେ, ତୁମେ ଦେଖଲ କେ ବୋଲି କେତେ ଆତୁର ହେଇକରି ରାମଚନ୍ଦ୍ର ପଚାରିଥିଲେ। ସେ ରାମଚନ୍ଦ୍ର କଥାକେ ଟିକେ ହେଲେ ସେମାନେ କର୍ଣ୍ଣପାତ ନାଇଁ କଲେ ସେ ମୟୂର ମୟୂରୀ। ତାଙ୍କର କାମରେ ଏନ୍ତା ସେମାନେ ନିର୍ବିଡ଼ ଥିଲେ ଯେ ସେମାନେ ରାମଚନ୍ଦ୍ର କଥା ଟିକେ ବି କର୍ଣ୍ଣପାତ ନାଇଁ କଲେ। ତ ରାମଚନ୍ଦ୍ର କ୍ରୋଧ ହେଇକରି ଆଗୋ କ୍ରୋଧେ ବୋଲନ୍ତି ଶ୍ରୀରାମ, ତୁମର ଯେ କ୍ରୀଡ଼ା କୌତୁକ ହେବ, ମୃଦୁନା ଫାଟିବ ଜାଣ ମୟୂରୀ ରେ। ତୁ ତ ଖାଇବୁ ବ୍ରହ୍ମ ଭେଟିଣ। ଆଗୋ ମାଇ, ସେ ଟାଇମରେ ରାମଚନ୍ଦ୍ର ତାଙ୍କର ସ୍ତ୍ରୀକେ ହରେଇଥିଲେ ସୀତାକୁ, ସେଥିଲାଗି ରାଗରେ ରାମଚନ୍ଦ୍ର ଅଭିଶାପ ଦେଇଥିଲେ ବୋଲିକରି ମୟୂର ମୟୂରୀ ତାଙ୍କର କେବେ ବି ପ୍ରେମ ସମ୍ପର୍କ ନାଇଁ ହୁଏ। ଏଇ ପିଲା ଛୁଆ ସେ କେନ୍ତା କରି ହଉଛେ? ଭୁଲ କଲେ ବି ଭୁଲ। ହଁ, ଯେକୌଣସି ସମସ୍ୟାର ଗୋଟେ ସମାଧାନ ଥିସି, ଯେକୌଣସି ପାପର ଗୋଟେ ପ୍ରାୟଶ୍ଚିତ ଥିସି। ରାମଚନ୍ଦ୍ର ସିନା କ୍ରୋଧ ହେଇକରି ମୟୂର ମୟୂରୀକେ ଅଭିଶାପ ଦେଇଦେଲେ। ହଁ, ହଁ, ହଁ। ସେମାନେ ଯେତେବେଲେ ଅଭିଶାପ ପାଇଲେ, ତମର କ୍ରୀଡ଼ା ଯେତେବେଲେ ତମେ କରବ ବୋଇଲେ ମୂର୍ଦ୍ଦନା ଫାଟି କରି ତମର ମରିଯିବ ବୋଲିକରି ତମେ ରାମଚନ୍ଦ୍ର ଅଭିଶାପ ଦେଲେ। ତ ସେଇ ସମୟରେ ମୟୂର ମୟୂରୀ କାଣା କହିଲେ? ଆଗୋ ମାଇ, ହଁ। ସେ ଟାଇମରେ ମୟୂର ମୟୂରୀ ରାମଚନ୍ଦ୍ରକୁ କ୍ଷମା ପ୍ରାର୍ଥନା କଲେ। ହେ ପ୍ରଭୁ ମର୍ଯ୍ୟାଦା ପୁରୁଷ ରାମଚନ୍ଦ୍ର, ହଁ। ଆମର ତ ଯାହା ବି ଭୁଲ ହେଇଗଲା, ହଁ। ହେଲେ ଇ ପାପରୁ କେନ୍ତା ଆମେ ମୁକ୍ତି ହମୁ ବୋଲିକି ରାମଚନ୍ଦ୍ରକୁ ସେମାନେ ପ୍ରେମ ସମ୍ପର୍କ କଟିଯିବା ବେଲେ ଆମର ଛୁଆ ପୁତା ବଂଶ ବିସ୍ତାର କେନ୍ତା କରି କରମୁ? ହଁ, ହଁ। ତ ରାମଚନ୍ଦ୍ର କାଁ ବୋଲିକରି କହିଲେ? ରାମଚନ୍ଦ୍ର କାଣା କହିଲେ ମାଇ? କାଣା କହିଲେ? ଆଗୋ କଳା ମେଘ ଦେଖି ନାଚିବୁ ମୟୂର, ନୃତ୍ୟ କରୁଥିବ ଦୁହେଁ ସଙ୍ଗ। ସେ ନୃତ୍ୟ ରସେ ମାତି ବ୍ରହ୍ମ ଯେ ପଡ଼ିବ। ଆହା। ଭକ୍ଷଣ କରିବୁ ତୁଇ ରେ ମୟୂରୀ। ଆହା। ବଂଶ ହୋଇବ ତୋହରି। ଆଗୋ ମାଇ, ଯେତେବେଲେ କଳା ମେଘ ଘୋଟି ଆସୁଥିସି, ସେ ଟାଇମରେ ଏର୍ରା ମୟୂର ଏବଂ ମାଇ ମୟୂର କରି ସେମାନେ ନୃତ୍ୟ କରୁଥିସନ୍। ନୃତ୍ୟ କରୁ କରୁ ଯେତେବେଲେ ବ୍ରହ୍ମଟା ପଡ଼ିଯାଏସି, ସେ ଟାଇମରେ ସେ ମାଇ ମୟୂରଟା ସେ ବ୍ରହ୍ମକୁ ବେଟିକରି ଖାଇଲେ ସେମାନେ ଗର୍ଭ ହେଇକରି ତାଙ୍କର ବଂଶଟା ବିସ୍ତାର ହେସି। ତାଙ୍କର ପ୍ରେମ। ଆସ, ତମେ ଛନେ ଆସ ପ୍ରଭୁ। ତମକୁ ମୁଇଁ କରଗ ଯୋଡ଼ି କରି କହୁଛେ, ଆଚ୍ଛା, ତମେ ଛାଡ଼ କହ। ଜାଣିଛ ବୋଲେ। ସବୁ ତ ଜାଣିଛ, ନାଟ କାଏଁ ଯେ ଡାକିଛ? ଆଚ୍ଛା, ଇନେ ଗୁଟେ ପ୍ରଶ୍ନ ଲେଖା ହେଇଛେ, ଆସ ଟିକେ କହିଦେବ ଆଜ୍ଞା। ଇନେ ଗୁଟେ ପ୍ରଶ୍ନ ଲେଖା ହେଇଛେ, ଆସ କହିଦେବ ଟିକେ। ଆସ, ସବୁ ତ ଜାଣିଛ। ଆମର ସେ ବାବୁକେ ଟିକେ ଆଣ, ମୁଇଁ ପ୍ରଶ୍ନ କହବାର ଆଗରୁ ନାଇଁ ଗୋ। ଏକୋଇଶିଆ କରିଥିବା ଆମର ଛୁଆକେ ଟିକେ ଆଣ। ହେ କଥା ତ ବାବା, ସେ ଲୋକମାନେ ଚିଲ୍ଲୁଥିଲେ ଆମକୁ ଭଲ ଲାଗବା? ଆସ କହବ, ମୁଇଁ ନାଇଁ ଜାଣେ, ଏଥିର ପ୍ରଶ୍ନ ଉତ୍ତର ନାଇଁ ଜାଣେ, ତମେ ଆସ କହବ। ନାଇଁ କହ ଏ ପ୍ରଶ୍ନ ଉତ୍ତର। ସବୁ ଜାଣିଛନ୍ ନା କାଏଁ ପଚରୁଛନ୍, ନାଇଁ କି? ଇଥିର ପ୍ରଶ୍ନର ଉତ୍ତର ଗୁଟେ ଦେମି, ତିନଟା ପ୍ରଶ୍ନ କରିଛନ୍। କାଏଁ ଯେ ତାଙ୍କର ମନ ଖରାପ ହେବା? ପାଞ୍ଚ ସତୀକୁ 15 ପତି। ସେଥି ନଥିବେ, ହେଁ? ହଁ ଆଜ୍ଞା, ପାଞ୍ଚ ପତିକୁ, ଆଜ୍ଞା ଭୁଲ ଲେଖିଛନ୍ ଏଇଟା। ପାଞ୍ଚ ପତିକୁ 15 ପତି। ପତି ବି ସେଟା ଆର୍ ପତି ବି ସେଟା। ତିନି ସତୀକୁ 15 ପତି, ସେଥିରେ ନଥିବେ ଦୁର୍ପତି କୁନ୍ତୀ। ବୋଇଲେ ତିନିଟା ସତୀ ହେଇଥିବେ, ସତୀ ସ୍ତ୍ରୀ ହେଇଥିବେ, 15ଟା ପତି ହେଇଥିବେ। ସତୀ ବି ହେବେ ଆଉ ପତି 15ଟା ହେଇଥିବେ। ବୋଇଲେ ସେ 15ଟା ପତି କିଏ? ହଁ, ହଁ। ସେ ତିନିଟା ସତୀ କିଏ? ବୁଝିକରି କହ। ବାବୁ ଢୁଲିଆ, ଦର୍ଶକମାନେ ଯେହେତୁ ପଚରିଛନ୍, ଆମେ ପଚରାବାର ନାଇଁ ପଡ଼େନ ଆମକୁ। ହଁ। ମାଇକେ ଏକା କହବାର ଏକା ପଡ଼ବା। ବୋଇଲେ ତିନି ସତୀକୁ 15 ପତି ବୋଇଲେ କଳାପାନ ସତୀ, ଚୁଡ଼ିଆ ସତୀ, ଠିକରି ସତୀ, କେନ୍ ସତୀ? ହେ ତତେ ବୁଝାଇ କହୁଛି ପୁରାଣ ଜ୍ଞାନ ମୋହନ ଶୁଣ। ତତେ ବୁଝାଇ କହୁଛି ପୁରାଣ ଜ୍ଞାନ ମୋହନ ଶୁଣ। ତ୍ରେତୟାରେ ସେ ଦଶାନନ ମନ୍ଦୋଦରୀ କଲା ବରଣ। ତ୍ରେତୟାରେ ସେ ଦଶାନନ ମନ୍ଦୋଦରୀ କଲା ବରଣ। ପ୍ରଭୁ ଶ୍ରୀରାମ, ପ୍ରଭୁ ଶ୍ରୀରାମ, ପ୍ରଭୁ ଶ୍ରୀରାମ କଲେ ତାଙ୍କୁ ଯେ ବଧ ନଣନ୍ଦେ ଶୁଣ। ହେ ତତେ ବୁଝାଇ କହୁଛି ପୁରାଣ ଜ୍ଞାନ ନଣନ୍ଦେ ଶୁଣ। ବାବୁ ଗୋ। ଆଗୋ ମାଇ। ତ ରାବଣ ଯେତେବେଲେ ମନ୍ଦୋଦରୀକେ ବାହା ହେଇଥିଲା, ହଁ, ହଁ। ସେଇ ସମୟରେ ମନ୍ଦୋଦରୀକେ କଥା ଦେଇଥିଲା। କାଣା ବୋଲି କଥା ଦେଇଥିଲେ? ଯେ ମୁଇଁ କେଭେ ବି ତତେ ବିଧବା ନାଇଁ କରିଦେ ବୋଲିକରି। କେଭେ ବି ତତେ ବିଧବା ନାଇଁ କରିଦେ ବୋଲେ କଥା ଦେଇଥିଲେ। ରାବଣ ମଲେ ତ ମନ୍ଦୋଦରୀ ବିଧବା ହେବା ଏକା। ହଁ, ହଁ। ରାମଚନ୍ଦ୍ର ମାରିଛନ୍ ବେଲେ ମନ୍ଦୋଦରୀ ବିଧବା ହେବା ଏକା। ହଁ, ହଁ। କିନ୍ତୁ ରାବଣ ମଲା ପରେ ବି ମନ୍ଦୋଦରୀ ବିଧବା ନାଇଁ ହେତେ। ଆଗୋ ମାଇ। ଯେହେତୁ ରାବଣ ତାକୁ କଥା ଦେଇଥିଲେ ଯେ ତାକୁ କେତେବେଲେ ବି ବିଧବା ନାଇଁ କରେ। ହଁ, ହଁ। ତ ରାବଣକେ ଯେତେବେଲେ ପ୍ରଭୁ ରାମଚନ୍ଦ୍ର ମାରିଛନ୍, ମାରିଦେଲେ। ତ ସେଇ ପ୍ରଭୁ ମର୍ଯ୍ୟାଦା ପୁରୁଷ ରାଜୀବ ଲୋଚନ କାଣେ କଲେ, ରାବଣ ମରି ସାରିଲା ପରେ ମନ୍ଦୋଦରୀ ସଙ୍ଗେ ବିଭୀଷଣର ବାହାଘର କରିଦେଇଥିଲେ। ହଁ, ହଁ। ଯଦି ମନ୍ଦୋଦରୀର ଦୁଇଟା ପତି ହେଲା, ବୋଇଲେ ମନ୍ଦୋଦରୀ ଅସତୀ ହେବାର କଥା, କିନ୍ତୁ ସତୀ କାଁ କାଜେ ହେଲା? କାଁ କାଜେ ହେଲା? ମନ୍ଦୋଦରୀକେ ଯେତେବେଲେ ବିଭୀଷଣ ବାହା ହେଇଥିଲା, ହଁ, ହଁ। ତାର ଯୋନିରୁ ତଲ ଆଡେ କାଟିଦେଲା, ଆଉ ଉପର ଶରୀରଟାକେ ବାହା ହେଇଥିଲା ବୋଲିକରି ମନ୍ଦୋଦରୀ ଗୋଟେ ପ୍ରକୃତି ସତୀ ଥିଲା। ହଁ। ମନ୍ଦୋଦରୀ ଗୋଟିଏ ସତୀ ହେଲା, ଆଉ ଦୁଇଟା ପତି ହେଲା। ରାବଣର 10ଟା ମୁଣ୍ଡ, 10ଟା ପତି ହେଲା, ଆଉ ବିଭୀଷଣ ଗୋଟେ। 11ଟା ପତି। 11ଟା ପତି ହେଲା, ଆଉ ଗୋଟିଏ ସତୀ ହେଲା ମନ୍ଦୋଦରୀ। ହଁ। ତାପରେ ଆଉ କେତେଟା ସତୀ ଆଉ କେତେଟା ପତି ବାଚିଲେ? ଆର୍ ଦୁଇଟା ସତୀ ଆର୍ ଚାରଟା। ଦୁଇଟା ପତି। ଦୁଇଟା ସତୀ, ଚାରଟା ପତି। ହଁ। କିଏ କିଏ ସେଟା ଜାଣିଛ? ସେଟା କିଏ କିଏ? ଆଗୋ କିଷ୍କିନ୍ଧାରେ ବାଲି ରାଜା ନା, ତାର ଭାଇ ସୁଗ୍ରୀବ ପଣା। କିଷ୍କିନ୍ଧାରେ ବାଲି ରାଜା ନା, ତାର ଭାଇ ସୁଗ୍ରୀବ ପଣା। ଦୁନ୍ଦୁଭିକୁ ବଧ, ଦୁନ୍ଦୁଭିକୁ ବଧ, ଦୁନ୍ଦୁଭିକୁ ବଧ କରିଲେ ପଣା ମୋହନ ସୁନା। ତତେ ବୁଝାଇ କହୁଛି ପୁରାଣ ଜ୍ଞାନ ନନନ୍ଦେ ଶୁଣ। ବାବୁ ଗୋ। ଆଗୋ ମାଇ। ତ୍ରେତୟା ଯୁଗରେ କିଷ୍କିନ୍ଧାରେ ବାଲି ସୁଗ୍ରୀ ବୋଲିକରି ଦୁଇ ଭାଇ ଥିଲେ। ହଁ, ହଁ। ତ ସେମାନେ ପରେ ପରେ ଶତ୍ରୁତା ହେଲେ। ଆଗ ଏନ୍ତା ଶତ୍ରୁ ଭାଇ ସେମାନେ ନାଇଁ ଥାଇ। ହଁ, ହଁ। ଗୁଟେ ଜୀବନ ହେଇକରି ବାଲି ସୁଗ୍ରୀ ଥିଲେ। ହଁ, ହଁ। ତ କିଷ୍କିନ୍ଧା ରାଜ୍ୟକେ ଡରାବା ଲାଗି ଗୁଟେ ଦୁନ୍ଦୁଭି ରାକ୍ଷସ ପଲେଇ ଆସଲା କିଷ୍କିନ୍ଧା। ହଁ, ହଁ। ତ ସେ ଦୁନ୍ଦୁଭିକେ ରାକ୍ଷସକେ ମାରବେ ବୋଲିକରି ତାଙ୍କର ସୁଗ୍ରୀଙ୍କୁ ଜଗୁଆଲି ଦେଇଥିଲେ। ଗୁଟେ ଗୁମ୍ଫା ଭିତରକେ ପଲେଇ ଗଲେ ବାଲିବୀର ଏବଂ ଦୁନ୍ଦୁଭି ରାକ୍ଷସ। ତ ସୁଗ୍ରୀଙ୍କୁ କହିଥିଲେ ଯେ ମୁଇଁ 1 ମାସ ତକ୍ ମତେ ଇନ ଜଗିଥିବୁ, 1 ମାସ ପରେ ଯଦି ମୁଇଁ ଗୁମ୍ଫାରୁ ନେଇ ବାହାରଲି ବୋଲେ ତୁଇ ଜାଣବୁ ଯେ ମୋର ଭାଇ ବାଲି ମରିଗଲା ବୋଲି। 1 ମାସ, 2 ମାସ, ଏନ୍ତା କରି କେତେ ମାସ ଜଗିଥିଲେ ସୁଗ୍ରୀବ। ତ ସେଇ ସମୟରେ ଯେତେବେଲେ ଅଧିକ ସମୟ ହେଇଗଲା, ତ ସେ ଗୁମ୍ଫା ଭିତରୁ ରକ୍ତ ବାହାରି ଆସିଲା। ତ ଜାଣଲା ସୁଗ୍ରୀ ଯେ ମୋର ଭାଇକେ ଏଇଟା ଖାଇଦେଲା ଦୁନ୍ଦୁଭି ରାକ୍ଷସ। ଆଉ ଜାଣିକରି ସେ କିଷ୍କିନ୍ଧାକେ ପଲେଇଗଲା। ତ କିଷ୍କିନ୍ଧା ରାଜ୍ୟରେ ଯଦି ରାଜା ଥିଲେ ବାଲିବୀର, ରାଜା ନାଇଁ ଥିଲେ ତ ସାରା ସଂସାରଟା ଅନ୍ଧାର। ତ ସେ କିଷ୍କିନ୍ଧାର ଯେତେ ବି ବାନର ଦଳ ସେନାଗଣ ଥିଲେ, ତ ଆମର ରାଜ୍ୟରେ ଯଦି ରାଜା ନାଇଁ ଥିବେ ବୋଇଲେ ଆମକୁ ଭାରି ଅସୁବିଧା ହେବା ବୋଇଲେ, ଆଉ ସୁଗ୍ରୀବକେ ରାଜା କରିଦେଲେ। ତ ସେଇ ସମୟରେ ଦୁନ୍ଦୁଭି ରାକ୍ଷସକେ ମାରିଥିଲେ ବାଲିବୀର। ସେଟା ବାଲିବୀରକେ ଦୁନ୍ଦୁଭି ରାକ୍ଷସ ନାଇଁ ମାରିଥିଲେ। ତ ବାଲିବୀର ଯେତେବେଲେ ଦୁନ୍ଦୁଭି ରାକ୍ଷସକେ ମାରିକରି କିଷ୍କିନ୍ଧାକେ ଫେରିଛନ୍, ଇଆଡ଼େ ସୁଗ୍ରୀ ରାଜା ହେଇଯାଇଛନ୍। ତ ବାଲିବୀର କ୍ରୋଧ ହେଇଗଲେ, ମୋର୍ ନେଇ ଆସବାର କାରଣରୁ ତୁଇ ରାଜା ହେଇଗଲୁ। ସେଇ ଦିନ ଠାରୁ ପରମ ଶତ୍ରୁ ହେଇଗଲେ ବାଲି ଏବଂ ସୁଗ୍ରୀବ। ହଁ, ହଁ। ତ ସୁଗ୍ରୀବଙ୍କର ସ୍ତ୍ରୀଙ୍କର ନାମ ହଉଛି ରମା ଦେବୀ। ମୋର ନାଁ ଯେନ୍ତା ରମାକାନ୍ତ, ତାଙ୍କର ନାଁ ହଉଛି ରମା ଦେବୀ। ତ ସେଇ ସମୟରେ ସୁଗ୍ରୀ ଏବଂ ବାଲିର ଯୁଦ୍ଧ ଚାଲିଲା, ଆଉ ସୁଗ୍ରୀବଙ୍କର ସ୍ତ୍ରୀଙ୍କୁ ନେଇକରି ବାଲିବୀର ରଖିଛେ ରମା ଦେବୀକୁ। ତ ଆଜ୍ଞାର ପ୍ରଶ୍ନ ଥିଲା, ତିନିଟା ସତୀ। ତ ରମା ଦେବୀଙ୍କର ଦୁଇଟା ପତି ହେଲେ ବାଲି ଏବଂ ସୁଗ୍ରୀ। ଆଉ ଦୁଇଟା, ଆଉ 15ଟା ପତି ଦରକାର ନାଇଁ କି? ରମା ଦେବୀ ପ୍ରକୃତି ଗୋଟେ ସତୀ ସ୍ତ୍ରୀ। ବାଲିବୀର ସିନା ଚୋରି କରି ନେଇଯାଇଥିଲା ସୁଗ୍ରୀବର କନ୍ୟାକୁ, ତ ସେଇ ପ୍ରକୃତି ସତୀ ସ୍ତ୍ରୀ। ତ ବାଲିବୀର ଗୋଟେ ସ୍ୱାମୀ ଏବଂ ସୁଗ୍ରୀବ ଗୋଟେ ସ୍ୱାମୀ ବୋଇଲେ। ହଁ। ବୋଇଲେ ଆର୍ ଗୋଟେ ସତୀ ଆଉ ଦୁଇଟା ପତି। ସେଟା କେନ୍ତା କରି ହେବା? ଆର୍ ଗୋଟେ ସତୀ ହେଲେ ତ ଆର୍ ଦୁଇଟା ପତି ହେଲେ ତ ତିନି ସତୀଙ୍କ 15 ପତି ହେବା। ଆଗୋ ଏଥୁ ଅନ୍ତେ ଯାହା ହେଲା, ଶୁଣ ଆହେ ସଭାର ବଲା। ଏଥୁ ଅନ୍ତେ ଯାହା ହେଲା, ଶୁଣ ଆହେ ସଭାର ବଲା। ତୁଳସୀ ବୃକ୍ଷର କହୁଛି କାହାଣୀ, ତୁଳସୀ ମାତାର କହୁଛି କାହାଣୀ। ତତେ ବୁଝାଇ କହୁଛି ପୁରାଣ ଜ୍ଞାନ ମୋହନ ଶୁଣ। ମା ତୁଳସୀ ଗୁଟେ ପ୍ରକୃତି ସତୀ ସ୍ତ୍ରୀ। ହଁ, ହଁ। ତ ତୁଳସୀ ହଉଛନ୍ ଦେବୀ କୁଳର ଝିଅ। ତୁଳସୀ ତାଙ୍କର ପୂର୍ବ ଜନ୍ମର ଶାପ୍ୟ ବଳରୁ ଜଳନ୍ଧର ରାକ୍ଷସକେ ବିବାହ କରିଥିଲେ। ତ ଜଳନ୍ଧର ଯେତେବେଲେ ପତ୍ନୀ ଇଆଡ଼େ ସତୀପଣ ପାଇଁ ଭଗବାନ ତାଙ୍କୁ ଭିତରକେ ନେମ ତ? କି ତମର ଏ ଛୁଆକେ ଆଣ ନୁ, ଛୁଆକେ ଆଣ। ହେ, ଆନବ ଭିତରକେ ବାବୁକେ। ବାବୁ ଗୋ! ହଁ, ହଁ, ମାଇ। ତ ଜଳନ୍ଧରକୁ ବର ପାଇ ସାରିଲା ପରେ ଇ ମର୍ତ୍ତ୍ୟମଣ୍ଡଳରେ ଅନ୍ୟାୟ ଅତ୍ୟାଚାର କରିବା। ହଁ, ହଁ। ତ ପ୍ରଭୁ ନାରାୟଣ କେନ୍ତା କର୍ମା, କେନ୍ତା କର୍ମା ବୋଲିକରି ଗୁଟେ ଅବତାର ଧାରଣ କଲେ। କେନ୍ ଅବତାର? ଜଳନ୍ଧର ଏବଂ ମହାଦେବଙ୍କର ସିଆଡ଼େ ଯୁଦ୍ଧ ଚାଲୁଥାଏ, ଆଉ ଇଆଡ଼େ ତାଙ୍କର ରୂପ ଧାରଣ କରିକରି ତୁଳସୀ ସଙ୍ଗେ ରମଣ କରିଥିଲେ। ବୋଇଲେ ତୁଳସୀକେ ରମଣ କଲେ ବୋଲିକରି ଇଆଡ଼େ ସତୀପଣଟା ଭ୍ରଷ୍ଟ ହେଲା। ହଁ, ଆଉ ଜଳନ୍ଧରକେ ବଧ କଲେ। ହଁ, ହଁ। ତ ମାତା ତୁଳସୀଙ୍କର ଦୁଇଟା ପତ୍ନୀ ହେଲେ ଜଳନ୍ଧର ଏବଂ ବିଷ୍ଣୁ। ବୋଇଲେ ତୁଳସୀ ମାତା ପ୍ରକୃତି ସତୀ ସ୍ତ୍ରୀ। ତିନିଟା ସତୀ ହେଲେ ଆଉ 15ଟା ପତି ହେଲେ। ଆଗୋ ଶୁଣି, ଆଗୋ ଶୁଣି ରାଧିକା ହୋଇଲେ ମୌନ। ମଦନ ରତେ ସେ ଯେ ନନ୍ଦର ନନ୍ଦନ। ରାଗେ କବାଟକୁ ସତେ ମାଇଲେ ଗଳାତେ। ଫିଟିଲା ଅର୍ଗଳି ଖଞ୍ଜା କିଲଣି ସହିତେ। ଶ୍ୟାମ ଭିତରକୁ ଗଲେ, ଉଠ ରାଧେ ବୋଲି ବେନି ଭୁଜ ତୋଲି ପଲଙ୍କ ପରେ ବସିଲେ, ପଲଙ୍କ ପରେ ବସିଲେ। ଇ କୃଷ୍ଣଙ୍କୁ କରନ୍ତି ଦୋଲି। ନ କାନ୍ଦ, ନ କାନ୍ଦ ମୋ ବନମାଳୀ, ମୋ କୃଷ୍ଣ ରେ। ତତେ ଦୁଧ ଭାତ ଖୁଆଇବି ମୋ କୃଷ୍ଣ ରେ। ଭାଦ୍ରବ ଅଷ୍ଟମୀ ଦିନ। ଦିନ। ଦେବକୀ ଗର୍ଭରେ କୃଷ୍ଣ ଜନମ, ମୋ କୃଷ୍ଣ ରେ। ହେ ବାପ ନାମ ଦେଲେ ଘନଶ୍ୟାମ, ମୋ କୃଷ୍ଣ ରେ। କୃଷ୍ଣ ନାମ ଶତବାର। କୃଷ୍ଣ ନାମ ଶତବାର। କହିବ ଶିଶୁ ତକ୍ଷଣେ କର୍ଣ୍ଣର ମୋ କୃଷ୍ଣରେ। କି ବାପ ନାମ ଦେଲେ ଦାମୋଦର ମୋ କୃଷ୍ଣରେ। ଆରେ ଆମର କଳା କହ୍ନେଇ। ଆରେ ଆମର କଳା କହ୍ନେଇ। ଆରେ ଆମର କଳା କହ୍ନେଇ। ଆରେ ଆମର କଳା କହ୍ନେଇ। କେତେ ଦିନୁ ଧନ ଯାଇଥିଲୁ ବନରେ, ଯାଇଥିଲୁ ବନ। ବାଟ ଦେଖୁଥିଲି ମୁଇଁ ରେ ମୋର କଳା କହ୍ନେଇ। ଆରେ ଆମର କଳା କହ୍ନେଇ। ଜୟ ଜୟ ଗଣନାଥ ଗୌରୀ ନନ୍ଦନ। ଗୌରୀ ନନ୍ଦନ କି ହୋ ଗୌରୀ ନନ୍ଦନ। ବାଳିକା ଦୁଃଖ କଷ୍ଟ କରିବ ଖଣ୍ଡନ। କରିବ ଖଣ୍ଡନ କି ହୋ କରିବେ ଖଣ୍ଡନ। 120 ବର୍ଷ କି ହୋ 120 ବର୍ଷ। କୁଶଳରେ ରଖିଥିବେ ପ୍ରଭୁ ଜଗନ୍ନାଥ। ପ୍ରଭୁ ଜଗନ୍ନାଥ କି ହୋ ପ୍ରଭୁ ଜଗନ୍ନାଥ। ବିଦ୍ୟା ବୁଦ୍ଧିରେ ସମ୍ପୂର୍ଣ୍ଣ କରିବେ ଆପଣ। କରିବେ ଆପଣ କି ହୋ କରିବେ ଆପଣ। ଦୁଇ ଆଖି ଦେଖୁଥିବେ ପ୍ରଭୁ ନାରାୟଣ। ପ୍ରଭୁ ନାରାୟଣ କି ହୋ ପ୍ରଭୁ ନାରାୟଣ। ହରି ବୋଲ, ହରି ବୋଲ, ହରି ବୋଲ, ହରି ବୋଲ, ହରି ବୋଲ, ହରି ବୋଲ, ହରି ବୋଲ। ହରି ବୋଲ, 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 ହରି ବୋଲ। ବାବୁର ବାପା କିଏ ଗଲେନି? ଦାନ ଦକ୍ଷିଣା କରବ ଆର୍ ତମର ଛୁଆକେ ମୁକଲେ କରିନେବ। 5000। 5000। ମା ଏତେ ଟଙ୍କା ଖର୍ଚ୍ଚ କରିଦେଲା ଯେ ନାଇଁ ହେଲା। ମା ସ୍ୱୀକାର କରି। ବଡ଼ ମହାଜନ ଘର ନାଇଁ? ଠିକ୍ ଅଛେ, 5, କନସେସନ 5 କରିଦେଲେ। ଜଲବୁଡ଼ି ଏ, ଆର୍ କେନ୍ତା ସେ ଗୋ? ପାଟନା କେଇଟା? ପାଟନାଗଡ଼ର ବନ୍ଧା କୁବି ହୋ ସୁଜନେ, ପାଟନାଗଡ଼ର ବନ୍ଧା କୁବି। ପାଟନାଗଡ଼ର ବନ୍ଧା କୁବି ହୋ ସୁଜନେ, ପାଟନାଗଡ଼ର ବନ୍ଧା କୁବି। ଆଗ 5000 ଟଙ୍କା ଦେଲେ ନନୀକେ ଦେମି, 5000 ଟଙ୍କା ଦେଲେ ନନୀକେ ଦେମି, ହୋ ନନୀକେ ଦେମି। ନହେଲେ ଆମର୍ ସାଙ୍ଗେ ନେଇଯିମି ହୋ ସୁଜନେ, ଆମର୍ ସାଙ୍ଗେ ନେଇଯିମି। ନେ ତ ଆମର୍ ସାଙ୍ଗେ ନେଇଯିମି ହୋ ସୁଜନେ, ଆମର୍ ସାଙ୍ଗେ ନେଇଯିମି। ଯଦି ଇଟା ତ ମା ବାପା ଖାଲି 5000 ଟଙ୍କା ଦେବେ। ହଁ। ଯଦି ବାବୁ ରାଇ ଅଜା ଥିବ ହୋ ସୁଜନେ, ନନୀ ରାଇ ଅଜା ଥିବ। ଯଦି ବାବୁ ରାଇ ଅଜା ଥିବ ହୋ ସୁଜନେ, ବାବୁ ରାଇ ଅଜା ଥିବ। ଆଗ 1000 ଟଙ୍କା ଦେଲେ ନାତେନକୁ ନେବ, 1000 ଟଙ୍କା ଦେଲେ ନାତେନକୁ ନେବ, ଏ ନାତେନକୁ ନେବ। କାଁ ବୋଲୁଛୁ ମା? ତୋର ଦାଦିକେ 1000 ଟଙ୍କା ମାଗୁଛେ କେନ ନି? ବୋଇଲେ ଦୁଇଟା ଦାଦି ଅଛନ୍ କି ନି? ମା ବାପା ଗୁଟେ ବଡ଼ ଦାଦି, ଆଉ ତାର ମା ଘର ଆଇ ଗୁଟେ, ଆଉ ତାର ବାପା ଘର ଗୁଟେ ଆଇ। ହଁ, ହଁ, 1000 1000 ହେଥିଲାଗି 2000 ବୋଲୁଛେ। ହଁ। 1001 ଟଙ୍କା ଦେଲେ ନାତେନକୁ ନେବ, ଓ ନାତେନକୁ ନେବ। ଶିବ ମନ୍ଦିରେ ଭୋଗ ଲାଗିବ ହୋ, ସୁଜନେ ମନ୍ଦିରେ ଭୋଗ ଲାଗିବ। ଶିବ ମନ୍ଦିରେ ଭୋଗ ଲାଗିବ ହୋ, ସୁଜନେ ମନ୍ଦିରେ ଭୋଗ ଲାଗିବ। କାକୁଡ଼, କାକୁଡ଼, କାକୁଡ଼। ବାବୁ ଗୋ। ହଁ, ହଁ, ମାଇ। ତ ତାର ଆଈ ଅଜା ତ ହଜାରେ ହଜାରେ ଟଙ୍କା ଦୁଇ ବାଟର ଆଈ ଅଜା। ହଁ, ହଁ। କିଏ? ବଡ ବଡ ମା। ତାର ବଡ ବଡ ମା କେ। ବଡ ବଡ ମା କେ। ତାର ମାମୁଁ କେ ଆଗ ଡାକ ମାତା। ବୋଇଲେ, ଯେତେବେଲେ ନନୀ ବଡ ନି ହେବା କେ, ବିହା ବର୍ବନ କରବାର ଲେଗ୍ ନି ହେବା, ତାକର ମାଇ ନନା ଘରନୁ ହଲଦି ନାଇଁ ଆନଲେ ଫଙ୍କସନ ନି ହେ। ଆଗେ ତାକର ମାମୁଁ ନନା କେ ଡାକ। ସତେ କେ। ଇ ବାହାଲ ବୁନି ନୁଚନା। ଇ ବାହାଲ ବୁନି ନୁଚନା। ଏବେ ଆସ ବାବୁର ମାମୁଁ ଯେ ନନା, ଏବେ ଆସ ବାବୁର ମାମୁଁ ଯେ ନନା। ତମର ଭାଙ୍ଗି ପଡ଼ିଛେ ଗହନାରେ ଚପରାଟି। 1000 ଟଙ୍କା ଚପରାଟି। ବାବୁର ବି ଦୁଇଟା ନନା ମାମୁଁ ଥିସନ୍ ନନି। ହଁ। ତାର ବାପାର ବୁହେନ ଗୁଟେ ନନା ହେବେ, ଆର୍ ତାର ମାମୁର, ତାର ମାର ଭାଇ ଗୁଟେ ମାମୁଁ ହେବେ। ଏନ୍ତା କରି ଦୁଇ ବାଟର ମାମୁଁ ଆସିକରି ଦାନ ଦକ୍ଷିଣା କରବେ ତାଙ୍କର ଭାଞ୍ଜି। ହଁ, ହଁ। ସତେ। ଦେଖ ଗୋ ପିଲା। ଗରିଆ ଉପରେ ଗଡୁ। ଗରିଆ ଉପରେ ଗଡୁ। ଏବେ ଆସ ନନୀର ବଡ଼ମା ଯେ ବଡୁ। ଏବେ ଆସ ନନୀର ବଡ଼ମା ଯେ ବଡୁ। 500 ଟଙ୍କା ନନୀ ନାମେ ପଡୁ ରେ ଚପରାଟି। ଗଞ୍ଜା କୁକୁରା ଡାକିଲା ରାତିରେ ଚପରାଟି। ବଡୁ ବଡ଼ମା ତ ଗଲେ। ହଁ, ହଁ। ଇହାଦେ ମଉସା ମାଉସୀକେ ତମେ ଡାକ। ମଉସା ମାଉସୀକେ ପାରେ ଡାକରେ ବନେ। ଯେନ୍ତା ଯେ ହି ଆହାରେ ଦୁଇ ପଏସି, ଏବେ ଆସ ବାବୁର ନନୀର ମଉସା ମାଉସୀ ବଉଲ ଲୋ। 500 ଟଙ୍କା ଦେଲେ ହେମା ଖୁସି ବଉଲ ଲୋ। ନନୀର ମଉସା ମାଉସୀ ବି ଆସବେ। ଇହାଦେ ନନୀର କକା କାକି ଡାକ। କକା କାକି ଥିବେ ନାଇଁ ଗୋ? ଖୁବ୍ ଆଦର କର। ଇ ବାରିରେ ବୁନିଲୁ ମକା, ଏବେ ଆସ ନନୀର କାକି ଯେ କକା ବଉଲ ଲୋ। 200 ଟଙ୍କା ନନୀର କକା ବଉଲ ଲୋ। ସମସ୍ତେ ଆସବେ ବୋଇଲେ ମୁଇଁ, ସମସ୍ତେ ଆସବେ, ତାଙ୍କର ଭାଞ୍ଜି, ପୁତୁରା ଟୁକିଲ, ଯେନେ ଯାହା ମାନ୍ୟ କରସନ୍, ତାର ନାତି ଦାନ ଦକ୍ଷିଣା କରେ। ସମସ୍ତେ। ଆଗୋ ଡେରି ଆଉ ନାଇଁ କର, ବେଗ ବେଗ ଆସିନିଅ କୁମର ବଉଳ ଲୋ। ଆମକୁ ଯିବାର ଅଛେ ବେଶୀ ଦୂର ବଉଳ ଲୋ। ଆଗୋ ଦେଇଥିଲେ ନିଶ୍ଚୟ ପାଇ ପଡ଼ିଆ ଭୂମି ଗୋଧନ ଚରଇ ବଉଳ ଲୋ। ସତେ ଶାସ୍ତ୍ର ମଧ୍ୟେ ଅଛି ରହି ବଉଳ ଲୋ। ଆସ, ଆସ, ଆସ। କେନ୍ କେନ୍ ଆଡ଼େ ଗଲ, ଆସ। ନାଇଁ ଗୋ। ଇ ମୋର୍ ମୟୂର ଚୁଲିଆ କାହ୍ନୁ। ଇ ମୋର୍ ମୟୂର ଚୁଲିଆ କାହ୍ନୁ, ମୋର୍ ଜୀବନ ରେ। ଇ ମୋର୍ ବାପ ଧନ ରେ, ଇ ମୋର୍ କଲା କାହ୍ନୁ ରେ, ଆହାରେ ମୋର୍ ଜୀବନ, ତୁଇ ତ ମୋର୍ ପରାଣ ଧନ। ଇ ମୋର୍ ମୟୂର ଚୁଲିଆ କାହ୍ନୁ। ଇ ମୋର୍ ମୟୂର ଚୁଲିଆ କାହ୍ନୁ, ମୋର୍ ଜୀବନ ରେ। ଇ ମୋର୍ ବାପ ଧନ ରେ, ମୋର୍ କଲା କାହ୍ନୁ ରେ, ମୋର୍ ନୀଲମଣି ରେ, ତୁଇ ତ ମୋର୍ ଜୀବନ, ତୁଇ ତ ମୋର୍ ପ୍ରାଣ ଧନ। ଆରେ ସକାଲୁକେ ଉଠାବା ତତେ, କାହ୍ନୁ ବୋଲି ଧରି ହାତକେ। ଇ ଗୋପପୁରର ଗାଁ ଖୁଲି, ଚଲାବା ତେ ହାତ ଧରି। ଆରେ ସକାଲୁକେ ଉଠାବା ତତେ, କାହ୍ନୁ ବୋଲି ଧରି ହାତକେ। ଇ ଗୋପପୁର ଗାଁ ଖୁଲି, ଚାଲବା ତେ ହାତ ଧରି। ଆରେ ଦୁଧ ଭାତ ଖୁଆଇ ମାସେ ଜନ ମାମୁକେ, ଦୁଧ ଭାତ ଖୁଆଇ ମାସେ ଜନ ମାମୁକେ ରେ। ହେ ମୋର୍ ବାପ ଧନ ରେ, ମୋର୍ କଲା କାହ୍ନୁ ରେ, ମୋର୍ ନୀଲମଣି ରେ, ତୁହି ତ ମୋର୍ ଜୀବନ, ତୁହି ତ ମୋର୍ ପ୍ରାଣ ଧନ, ତୁହି ତ ମୋର୍ ଜୀବନ, ତୁହି ତ ମୋର୍ ପ୍ରାଣ ଧନ। ରାଧେ, ରାଧେ, ରାଧେ। ବେଲେ ଆମେ ଆମର ଘରକେ ନେସୁଁ ନନୀକେ। ଆରେ ଯିମି ଯିମି ବୋଲି ଯାଇ ନାଇଁ ପାରୁଛେଁ। ଇ ତୋର ଲୀଳା ଚଲ ରାଧା ମୋକେ। ଇ ଜଗା ନେ ରେ, ନେ ରେ, ନେଇ ଯା ତୋର ପୁରୀ ଧାମକେ। ଆରେ ଯିମି ଯିମି ବୋଲି ଯାଇ ନାଇଁ ପାରୁଛେଁ। ଯିମି ଯିମି ବୋଲି ଯାଇ ନାଇଁ ପାରୁଛେଁ। ତୋର ଲୀଳା ଚଲ ରାଧା ମୋକେ। ପ୍ରେମ ସେ। ଏ ଜଗା ନେ ରେ, ନେ ରେ, ନେଇ ଯା ତୋର ପୁରୀ ଧାମକେ। ଏ ଜଗା ନେ ରେ, ନେ ରେ, ନେଇ ଯା ତୋର ପୁରୀ ଧାମକେ। ରାଧେ ରାଧେ, ରାଧେ ରାଧେ, ରାଧେ ରାଧେ। ଆରେ ବଛରକେ ଥରେ ତୋର ରଥ ଯାତରା ଲାଗିଛେ ଛେରା ପହରା। ଆରେ ତିନି ଭାଇ ବହେନ ରଥେ ବସିଥିଲେ ଜଲୁଛେ ହସି ଚେହେରା। ତୋର ରଥ ଘିଚା ମଜା ଆରେ କିଏ କହି ପାରବା, ତୋର ରଥ ଘିଚା ମଜା ଆରେ କିଏ କହି ପାରବା। ଭାଗ୍ୟ ଥିଲେ ଦେଖିମି ରଥକେ। ପ୍ରେମ ସେ। ଏ ଜଗା ନେ ରେ, ନେ ରେ, ନେଇ ଯା ତୋର ପୁରୀ ଧାମକେ। ଏ ଜଗା ନେ ରେ, ନେ ରେ, ନେଇ ଯା ତୋର ପୁରୀ ଧାମକେ। ରାଧେ ରାଧେ, ରାଧେ ରାଧେ, ରାଧେ ରାଧେ, ବୋଲ ହରି ବୋଲ, ବୋଲ ହରି ବୋଲ, ବୋଲ ହରି ବୋଲ। ବାହାଘର ବ୍ୟବସ୍ଥା କରସନ୍। ଭଜନ। ଏଟା ସବୁ ଭଜନ ତ ଅଛି ଗୋ। ନୀଳାଚଳ ଧାମ ଯାଇ ମୁଁ ପାରୁନି, ନୀଳାଚଳ ଧାମ ଯାଇ ମୁଁ ପାରୁନି, ଏଇଠୁ କରୁଛି ଦଣ୍ଡବତ। ହେ ଜଗନ୍ନାଥ। ମାମୁନି ଆସୁନି, ମା ବାପା ତ ଆସନ୍। ଓ, ଶୁଇଥିବେ ରଜାର ପୁଅ ଯେ ଆମେ ଏଇଟା ଗାଉଛୁ। ଉଠେଇ ଦିଅ ଫଟ କରି, ନାଇଁ। ନୀଳାଚଳ ଧାମ ଯାଇ ମୁଁ ପାରୁନି, ନୀଳାଚଳ ଧାମ ଯାଇ ମୁଁ ପାରୁନି, ଏଇଠି କରୁଛି ଦଣ୍ଡବତ। ହେ ଜଗନ୍ନାଥ, ହେ ଜଗନ୍ନାଥ, ହେ ଜଗନ୍ନାଥ, ହେ ଜଗନ୍ନାଥ। ତୁମ ନନ୍ଦିଘୋଷ ଛୁଇଁ ମୁଁ ପାରୁନି, ତୁମ ନନ୍ଦିଘୋଷ ଛୁଇଁ ମୁଁ ପାରୁନି, ଏଇଠି ଗଡ଼ିଛି ବାଲିରଥ। ହେ ଜଗନ୍ନାଥ, ହେ ଜଗନ୍ନାଥ, ହେ ଜଗନ୍ନାଥ, ହେ ଜଗନ୍ନାଥ। ଭାରି ଅଙ୍କା ବଙ୍କା ପାପୁଲିର ରେଖା, ଘଟୁଛି ଘଟିବ ଯାହା ଅଛି ଲେଖା। ଭାରି ଅଙ୍କା ବଙ୍କା ପାପୁଲିର ରେଖା, ଘଟୁଛି ଘଟିବ ସବୁ ଅଛି ଲେଖା। ନୀଳାଚଳ ଧାମ ଯାଇ ମୁଁ ପାରୁନି, ନୀଳାଚଳ ଧାମ ଯାଇ ମୁଁ ପାରୁନି, ଏଇଠୁ କରୁଛି ଦଣ୍ଡବତ। ହେ ଜଗନ୍ନାଥ, ହେ ଜଗନ୍ନାଥ, ହେ ଜଗନ୍ନାଥ, ହେ ଜଗନ୍ନାଥ। ତାଙ୍କର ଅଜା ତାଙ୍କର ନାତନ ଲାଗି 400 ଟଙ୍କା ପ୍ରଦାନ କରିଛନ୍। ତାଙ୍କର ଦୁଃଖ ଯାଇ ସୁଖ ପ୍ରାପ୍ତ ହଉ, ବୋଲ ଆନନ୍ଦେ ଏକବାର। ହରି ବୋଲ। ତାଙ୍କର ପରିବାରକୁ ମା ଦକ୍ଷିଣକାଳୀ ସଦା ସର୍ବଦା ଛତ୍ର ଆଡ଼ି କରି ରଖିଥାନ୍ତୁ ଏକବାର। ହରି ବୋଲ। ଚୌକି ଗୋଟେ ଦିଅ, ଅଜା ବସ, ବୁଢ଼ା ଲୋକ। ଏ, ବସ, ବସ। ଏନେ ବସିଥା। ବୁଢ଼ା ଲୋକ। ଆଉ କିଏ କିଏ ଆସୁଛନ୍? ଆସ, ସମସ୍ତଙ୍କୁ ଡାକିଛେ। ମାଉସୀ, ବଡ଼ମା, କକା। ଏଇଟା ତ ମୁଖ୍ୟ। ହଁ। ସେଥିର୍ ଲାଗି ତ ମୁଖ୍ୟକେ ଆମେ ରଖିଛୁ ଥାପି କରି। ହଁ, ଫେର ଭଜନ। ନାଚବ? ନାଚବ କେ? କେନ୍ ବାଟେ ହେବି? ଇଆଡ଼େ ହେବି କି ଇଆଡ଼େ ହେବି? ହଁ, ଦାଦି ତ? ଆସ, ମା ବାପା ସମସ୍ତେ ଆଗ ଆସ, ତାପରେ ଗାମରେ। ହଁ, ତାଙ୍କର ଝିଅ ଲାଗି ସବୁ ଦାନ ଦକ୍ଷିଣା କର। ହଁ, ବଡୁ ବଡ଼ମା 500 ଟଙ୍କା ପ୍ରଦାନ କରିଛନ୍। ତାଙ୍କ ଗୃହରେ ମା ଧନ ଜନ ଗୋପଲକ୍ଷ୍ମୀ ପରିପୂର୍ଣ୍ଣ କରନ୍ତୁ ଏକବାର। ହରି ହରି ବୋଲ। ଇ ବାବୁର ବଡୁ ବଡ଼ମାର ବାପା ମା ଆସିବେ। ମାମୁଁ, ନନା, ମଉସା, ମାଉସୀ, କକା, କାକି। ନାଇଁ ଲାଜ ଗୋ, ଆମେ ବି ତମର ବାରି ତ ହେନ। କେଁ ଲାଗସ ବା, ନାନୀ? ଦିଅ, ତମର ଦାନ ଦକ୍ଷିଣା ଦିଅ। ମାମୁଁ। ମାମୁଁ ତ? ହଁ, ତାର ନା, ତମର ଭାଞ୍ଜିକେ କାଣା ଦାନ ଦେବ ଯେ ଦିଅ। ତାଙ୍କର ମାମୁଁ ମଧ୍ୟ 500 ଭାରତ ମୁଦ୍ରା ପ୍ରଦାନ କରିଛନ୍। ହରି ବୋଲ। କକାଏ କେ? ବିହା ହେଲା ନା? ଆମ ନନୀକେ ବିହା ହବ? ହେବା ଅଛି। ହଁ, ତମର ପୁତୁରା ନାତି କାଣା ଦେଉଛନ୍ତି? ତାଙ୍କର କକା ମଧ୍ୟ 600 ଟଙ୍କା ପ୍ରଦାନ କରିଛନ୍ତି। ବୋଇଲେ ଦୁଇ ଲୋକରୁ ବଢି କରି ଦେଇଛନ୍ ତାଙ୍କର କାକା। ହରି ବୋଲ। ତାଙ୍କ ଅଙ୍ଗରୁ ଅଷ୍ଟ ରୋଗୀ 64 ବ୍ୟାଧି ସବୁ ଖଣ୍ଡନ ହଉ ଏକବାର। ହରି ବୋଲ। ହଁ, କକା ଗଲେ, ମାମୁଁ ଗଲେ, ଅଜା ଗଲେ, ତାପରେ ବଡୁ ବଡ଼ମା ଗଲେ, ମଉସା ମାଉସୀ ଆସିଛନ୍ କି ନାଇଁ? ଆସିଛନ୍, ଲାଜେ ହଉଛନ୍। ଆସିଥିବେ। ଏଇଟା ତ ଅଜା ଦେଲେ ଯେ 400 ଟଙ୍କା। ଏଇଟା ମୁଖ୍ୟ ଏ। ହଁ, ମା ବାପା ଦେଲେ ଯେ, ଇହାଦେ। ଇହାଦେ ବାବୁର ମଉସା ମାଉସୀ ଅଛନ୍ ବୋଲେ ଆସ। ତାପରେ ବାବୁର ମା ବାପା ଆସ। ହଁ, କେଁ ଲାଗି ନନୀ? ମଉସା। ଅଜା। ଫେର୍ ଆଉ ଗୁଟେ ଅଜା 400 ଟଙ୍କା ପ୍ରଦାନ କରିଛନ୍। ତାଙ୍କର ଦୁଃଖ ଯାଇ ସୁଖ ପ୍ରାପ୍ତ ହୋ ଏକ ବାର। ହରି ବୋଲ। ଆଉ ମଉସା ମାଉସୀ ହେବେ କି ନାଇଁ? ମାଉସୀ ମାନେ ଆସିଲେ ସିନା ହେବା ଗୋ। କେଁ ଲାଗି ନନୀ? ହଁ, ତାଙ୍କର ଆଉ ଗୁଟେ ଆଈ ମା 200 ଟଙ୍କା ପ୍ରଦାନ କରିଛନ୍। ସେଇ ରାଧା କୃଷ୍ଣ ତାଙ୍କ କୋଟି ପରମାୟୁ ଦେଇଥାନ୍ତେ, ବୋଲାନନ୍ଦ ଏକ ବାର। ହରି ବୋଲ। ତ ଠିକ୍ ଅଛେ, ଇହାଦେ ମା ବାପା ଆସନ୍। ଇମାନେ ତ 500 500, 600 ଦେଇଛନ୍। ମା ବାପା ତାଙ୍କର ଝିଅ ଲାଗି କେତେ ଦେବେ ଯେ ଦେଖ। ହଁ। ମା ବାପା କେନ୍ଟା? ଏଟା ଖଣ୍ଡେ ଖଣ୍ଡେ ପକେଇ ଦିଅ। ଅନ୍ନ ବସ୍ତ୍ର ଦୁଇ ଲୋକ ମିଶିକରି। ହଁ। ଇଟା ହଉଛେ ଦାନ। ଦକ୍ଷିଣା କାଣା ହେନେ ଦକ୍ଷିଣା ଦେଇକରି ତମର ଝିଅକେ ମୁଗଲେଇ କରି ନେବ। ଗନ୍ତୁରାଜ ବହୁରାଜ ଲକ୍ଷ୍ମୀ ଶିବ ପାଶ ସକଳାର ସିଦ୍ଧି ଆର୍ବାଚରଣ ଦୁଷ୍ଟ ବିନାଶ ହେତୁ ହରିଦଦ୍ୟ ଗୋବିନ୍ଦಂ ଚରଣାରବିନ୍ଦಂ। ବୋଲ ବାଲିକାରଙ୍ଗର ଅଷ୍ଟ ରୋଗୀ 64 ବ୍ୟାଧି ସବୁ ଖଣ୍ଡନ କରନ୍ତୁ, ବୋଲ ଆନନ୍ଦ ସାଗର ଏକ ବାର ହରି ବୋଲ। ମା ଆୟୁଷ ଦେବୀ 120 ବର୍ଷ ପରମାୟୁ କରନ୍ତୁ, ବୋଲ ଆନନ୍ଦ ସାଗର ଏକ ବାର ହରି ବୋଲ। ବଡ଼ ହେଲେ ସେ ବାଲିକା ଗୋଟେ ଓଏଏସ୍ ଅଫିସର ବନାନ୍ତୁ, ବୋଲ ଆନନ୍ଦ ସାଗର ଏକ ବାର ହରି ବୋଲ। ଆହା, ଆଇ ଅଜା ଆରୁ ମା ବାପା ଆସ। ଆସ, ଆସ। ମୁଇଁ ବି ଅଜା ବୋଲବି ନା। ଆସ, ମା ବାପା ଆସ। ଆସ। ସମସ୍ତେ ଚିହ୍ନ ତମର ଛୁଆକେ। ଆହା, ଯଶୋଦା କୃଷ୍ଣଙ୍କୁ କୂଳେ ବସାଇ, ଆଗ ମୁଖେ ଚୁମ୍ବ ଦେଇ କ୍ଷୀର ଖୁଆଇ ଯେ କହେ ବୈଦ୍ୟନାଥ ହୀନ। ରାଧା ଦାମୋଦର ଯୋଡ଼ିବେନି କର ସୁଜନେ, ହେ ସୁଜନେ। ଯୁଗଳ ହେଲା ସମ୍ପୂର୍ଣ୍ଣ ହେ ସୁଜନେ। ବୋଇଲେ, କାଇଁ ନା ଦେଇଛ? ଆରାଧ୍ୟା ଦେଇଛ। ଆମେ ଗୁଟେ ତାଙ୍କର ଲାଗି ନାଁ ଗୁଟେ ଦେମା ପରେ। ଆମେ ତାଙ୍କର ତ ଏଇଟା ଜାତକ ନାହିଁ, ଆମେ ଡାକବାର ନାଁଟେ ଦେମା। ତମ ଘରେ ଅଞ୍ଜୁ ଅଛନ୍? ଆମେ ଅଞ୍ଜୁ ବୋଲିକରି ନାଁ ଦଉଛୁ, ହେଲା। ଏଇ ନବଜାତ ଶିଶୁ କନ୍ୟା ଅଛନ୍ କି ନାଇଁ ନା ତ? ନାଇଁ ନା ତ? ଅଲଗା ଅକ୍ଷର ଥିଲା। ପ୍ରିୟଙ୍କା। ହଁ। ଏଇ ନବଜାତ ଶିଶୁ କନ୍ୟାକୁ ମା ବେଞ୍ଜାରେନ୍ ଦଣ୍ଡ ନୃତ୍ୟ ତରଫରୁ ଡାକୁଆ ନାଁ ଦିଆଗଲା ପ୍ରିୟଙ୍କା ବୋଲିକରି। ଏଇ ପ୍ରିୟଙ୍କା ବାଲିକାର ଅଙ୍ଗରୁ ଅଷ୍ଟ ରୋଗୀ 64 ବ୍ୟାଧି ସବୁ ଖଣ୍ଡନ ହୋ ଏକ ବାର। ହରି ବୋଲ। ଆୟୁଷ ଦେବୀ ତାଙ୍କୁ 120 ବର୍ଷ ପରମାୟୁ କରନ୍ତୁ ଏକ ବାର। ହରି ବୋଲ। ସରସ୍ୱତୀ ତାଙ୍କୁ ବିଦ୍ୟା ପ୍ରଦାନ କରନ୍ତୁ ଏକ ବାର। ହରି ବୋଲ। ତାଙ୍କ ମା ବାପାଙ୍କର ଦୁଃଖ ଯାଇ ସୁଖ ପ୍ରାପ୍ତ ହୋ ଏକ ବାର। ହରି ବୋଲ। ଆଗନ୍ତୁ ରାଜ ବହୁଲକ୍ଷ୍ମୀ ସକଳ ଆର ସିଦ୍ଧି ଆର୍ବାଚରଣମ ଦୁଷ୍ଟ ବିନାଶ ହେତୁ ହରି ଦଦ୍ୟ ଗୋବିନ୍ଦಂ ଚରଣାରବିନ୍ଦମ। ବୋଲ ଜୟ ଜଗନ୍ନାଥ ସ୍ୱାମୀ କି ଜୟ। ଉଲି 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 ମାତା ମାନେ ଲେସୁନ ଧଇଲା କଲି ଗୋ, ଲେସୁନ ଧଇଲା କଲି। ଆଗୋ ରାଧା କୃଷ୍ଣ କେଳି ସମ୍ପୂର୍ଣ୍ଣ କଲି, ସମ୍ପୂର୍ଣ୍ଣ କଲି ମାତା ମାନେ ଗୋ। ତୁମ ଘରକୁ ଯାନା ଚଲି ମାତା ମାନେ। ବୋଲ ଶ୍ରୀ ରାଧା କୃଷ୍ଣ କି ଜୟ। ରାଧା କୃଷ୍ଣ କି ଜୟ। ଗ୍ରାମବାସୀଙ୍କର ମଙ୍ଗଳ ହୋ ଏକ ବାର। ହରି ବୋଲ। କର୍ତ୍ତାଙ୍କର ମନସ୍କାମନା ପୂର୍ଣ୍ଣ ହୋ ଏକ ବାର। ହରି। ଛୋଟ ଛୋଟ ଭାଇ ଭଉଣୀ ମାନେ ବିଦ୍ୟାର୍ଥୀ ହୁଅନ୍ତୁ ଏକ ବାର। ହରି। ଗ୍ରାମର ସର୍ବଦେବା ଦେବୀ କି ଜୟ। ଜୟ ମା ମାଣିକେଶ୍ୱରୀ କି ଜୟ। ଜୟ ମା ସମଲେଶ୍ୱରୀ କି ଜୟ। ଜୟ ମା ସୁରେଶ୍ୱରୀ କି ଜୟ। ଜୟ ମା ରକ୍ତାମ୍ବରୀ କି ଜୟ। ଏଇ ନବଜାତ କନ୍ୟାର